ବହୁତ ସୁନ୍ଦର ସୁନ୍ଦର ଡିଜାଇନ, ୟୁନିକ ୟୁନିକ ଡିଜାଇନର ଶାଢୀ ମିଲିଯିବା। ଏଟା ବି ତ ଅଲ ଓଭର ଇଣ୍ଡିଆ ଆମର ସବୁ ଆଡେ ପାର୍ସଲ ଯାଉଛେ। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍, ପୁରା ୟୁନିକ ଡିଜାଇନର କୋଣାର୍କ ଥିମ୍ ଉପରେ ଆସିଯାଇଛି। ଏଇଟା ତ ସବୁବେଲେ ଆମର ଡିମାଣ୍ଡିଂ ଶାଢୀ। ହଁ। ତାର ବହୁତ ମାନେ ଅର୍ଡର ମାନେ ଥିଲା। ରେଟ୍ ଶୁନଲେ ବିଶ୍ୱାସ ନାଇଁ ହବାର, କେତେ ସୁନ୍ଦର କଲେକ୍ସନଟେ କେତେ କମ ପ୍ରାଇସରେ ଆସି ଯାଉଛେ ଯେ। ଜଣେ ଜଣେ ଯୁଡେ ତିନିଟା ମାନେ ଶାଢୀ ବି ଅର୍ଡର କରୁଛନ୍। ସିଙ୍ଗଲ ବର୍ଡର ଉପରେ ତ ଆଜି ତ ବହୁତ ସାରା କଲେକ୍ସନ ଆସିଯାଇଛେ, ପୁରା ୟୁନିକ ୟୁନିକ ଡିଜାଇନର। ଏବେ ଦେଖୁନ୍, ଏ ସବୁ ପାର୍ସଲ ଯିବା କଲେକ୍ସନ, ମାନେ ବହୁତ ପ୍ୟାକ୍ ବି ନୁହେଁ ହୁଏ ରଖା ହେଇଛେ ପାର୍ସଲ। ସପ୍ଟା ଡିଜାଇନ ଉପରେ ବି ଆଜିକାଲି ବହୁତ ସୁନ୍ଦର ସୁନ୍ଦର ଡିଜାଇନର ଶାଢୀ ଆସି ଯାଉଛେ। ବହୁତ ଆମର ପାର୍ସଲ ଯାଇଛେ, ଇ କଲେକ୍ସନଟା ବହୁତ ଡିମାଣ୍ଡିଂ ଶାଢୀ ଥିଲା। ସିଙ୍ଗଲ ବର୍ଡର ଯାହାକି ପସନ୍ଦ, କେତେ ସାରା କଲେକ୍ସନ ଆସିଛି ଦେଖୁନ୍ ସିଙ୍ଗଲ ବର୍ଡର ଉପରେ ପାଟ ଡିଜାଇନରେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ବୈଷ୍ଣବୀ ହ୍ୟାଣ୍ଡଲୁମକେ। ଆଚ୍ଛା। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଆଜି ତ ଦେଖୁନ୍, ଇହାଦେ ସାବିତ୍ରୀ ଅମାବାସ୍ୟା ଷ୍ଟାର୍ଟ ହେଲାନ, ତ ସେଇ ଟାଇପର ହିଁ ସବୁ କଲେକ୍ସନ ମାନେ ଆସିଛେ ପୁରା ଆଫୋର୍ଡେବଲ ପ୍ରାଇସରେ। ହଁ। ବେଶୀ ହାଇ ରେଞ୍ଜରେ ନାଇଁ କି ବେଶୀ କମ ରେଞ୍ଜରେ ବି ନାଇଁ, ମାନେ ମିଡିୟମ ରେଞ୍ଜରେ। ଆଜି ଫେର୍ ନେଇକି ଆସିଛୁ ନୂଆ ନୂଆ କଲେକ୍ସନ ମାନେ। ଦେଖୁନ୍, ଇ ସବୁର ଆଜି କଲେକ୍ସନ ମାନେ ଦେଖମା। ହଁ। ପୁରା ଯେନ୍ଟା କି ପୁରା ଚିପରୁ ଚିପ୍ ରେଟରେ ଲାଗବା, ଆଉ ପୁରା ହୋଲସେଲ ରେଟରେ, ପୁରା ଆଫୋର୍ଡେବଲ ପ୍ରାଇସରେ। ଯେନ୍ଟା କି ସମସ୍ତେ ମାନେ ଘିନି ପାରବେ, ସେନ୍ତା ଆଜି କମ ରେଞ୍ଜରେ ଶାଢୀ ମାନେ ଦେଖମା, କଲେକ୍ସନ ମାନେ। ତାର ଆଗରୁ ମୁଇଁ ଆଉଥରେ କହି ଦଉଛେଁ, ଯେନ୍ତା କି ଆମର ସବୁ ଭେରାଇଟି ଅଛେ। ଦେଖୁନ୍, ଇନୁ ପାଟ ପାଇଯିବେ, ପେଚୱାର୍କ ଶାଢୀ, ସବୁ କିଛି ଇନୁ ଆସିଯିବା, ଲୁଙ୍ଗି, ଗାମଛା। ଇଆଡେ ଦେଖୁନ୍, କଟନ ଶାଢୀ ମାନେ ବି ଅଛେ, ବ୍ଲାଉଜ ପିସ୍ ବି ଏକ୍ସଟ୍ରା ନେଇ ପାରବେ, ଡବା ଶାଢୀ ବି ଆସିଯିବା। ହଁ। ତାପରେ ଜଥା ମାନେ ବି ଆସିଯିବା ଇଆଡେ, ସବୁ କିଛି ବିହାଘରିଆ ସେଟଅପ୍ ବି ସବୁ ଅଛେ। ବିହାଘରିଆ ଦେଖୁନ୍ ଲାଗି ସାନ ସାନ ଶାଢୀ ମାନେ ବି ଯେନ୍ଟା, ସେ ସବୁ ଆସିଯିବା। ହଁ। ତାର ଆଗରୁ ଯେନ୍ ମାନେ ବି ବାହାରୁ ଆସୁଛନ୍, ଜାନି ନାଇଁ ପାରବାର୍, ସମ୍ବଲପୁର ଆସୁନ୍, ସମଲେଇ ମନ୍ଦିର ଆସଲେ ଆମକୁ କଲ୍ କରବେ। ଆର୍ ଯେନ୍ ମାନେ ବି ଜାନିଛନ୍, ବଡ ବଜାର କୁଷ୍ଟାପଡା ଆସି ଯାଉଛନ୍, ତ ସେମାନେ ସୁମନ ମେହେର କହିକି ଆସବେ। କାହେଲେ ଯେ କି ଦେଖୁନ୍, ବାଟେ ଆଉ ଗୁଟେ ବୈଷ୍ଣୋ ଦେବୀ ଅଛେ, ବୈଷ୍ଣୋ ଦେବୀ ଆମରଟା ନୁହେଁ। ଯେନ୍ ମାନେ ଆମର ଘରକେ ଆସବାର ଲାଗି ଚାହୁଁଛନ୍, ବୈଷ୍ଣବୀ ହ୍ୟାଣ୍ଡଲୁମ୍ ଏ ଆମର। ହଁ। ତ ବୈଷ୍ଣବୀ ହ୍ୟାଣ୍ଡଲୁମ୍ ଯେନ୍ ମାନେ ବି ଆସବାର ଲାଗି ଚାହୁଁଛନ୍, ସୁମନ ମେହେର ନା କହିକି ଆସବେ। ବାଟେ ଆଉ ଗୁଟେ ରହିଯାଉଛେ ବୈଷ୍ଣୋ ଦେବୀ, ତ ସେଟା ବୈଷ୍ଣୋ ଦେବୀ ନୁହେଁ। ଆଉ ଯେତେବେଲେ ବି ଦେଖୁନ୍ ଆପଣ ମାନେ ଆସୁଛନ୍, ବୈଷ୍ଣବୀ ହ୍ୟାଣ୍ଡଲୁମ୍‌ର ଆମର ଦେଖୁନ୍ ବାଟେ ପୁରା ଏନ୍ତା ବୋର୍ଡ ଲଗା ହେଇଛେ। ଇନୁ ଦେଖୁନ୍ ବୈଷ୍ଣବୀ ହ୍ୟାଣ୍ଡଲୁମ୍ ଲେଖା ହେଇଛେ, ବୈଷ୍ଣୋ ଦେବୀ ନାଇଁ, ବୈଷ୍ଣବୀ ହ୍ୟାଣ୍ଡଲୁମ୍। ଦେଖୁନ୍, ଇନକେ ଆସଲା ପରେ ଦେଖୁନ୍, ଇନୁ ତାଙ୍କର ପୋଷ୍ଟରଟେ ଲଗା ହେଇଛେ ସୁମନ ମେହେରଙ୍କର। ଦେଖୁନ୍, ଯେତେବେଲେ ବି ଆସୁଛନ୍ ବି, ଯେନ୍ତା କହିଲି କି ସୁମନ ମେହେର କହିକି ଆସବେ, ତ କେହି ବି ଆପଣଙ୍କୁ ବତେଇ ଦେବେ, ନାହେଲେ ଡାଇରେକ୍ଟ ଆମକୁ ଫୋନ କରୁନ୍, ଆମେ ଲାଇନରେ ଥିମୁ, କଣ୍ଟାକ୍ଟ କରବେ, ଆଉ ସିଧା ଆମେ ରାସ୍ତା ବତାମୁ, ଆପଣ ଘରକେ ସିଧା ଆସବେ। ଆଉ ସ୍କ୍ରିନରେ ତ ନମ୍ବରଟା ବି ଆମର ଶୋ ହଉଛେ। ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ଆଉ ଯେନ୍ଟା ବି ଯାହାକେ ପସନ୍ଦ ଲାଗବା, ସ୍କ୍ରିନଶଟ ମାଗବେ ବେଲେ ତାର ଫୁଲ ଫଟୋଟା ମିଲିଯିବା। ଆଜି ଦେଖୁନ୍ କଲେକ୍ସନ ମାନେ ଆସିଛେ ସବୁ। ଦେଖୁନ୍, ଡବଲ ବର୍ଡର ଉପରେ ଗୁଟେ ମାନେ ୟୁନିକ ଡିଜାଇନରେ ଆସିଛେ। ଯେନ୍ କଲେକ୍ସନ ଦେଖଉଥିଲା ଡବଲ ବର୍ଡରରେ ତ ସମସ୍ତେ ଜାନିଛନ୍ 6000 ରେଞ୍ଜରେ, ଆଜି ତାର ନୁ ଟିକେ ଦେଖୁନ୍, ଇ କଲେକ୍ସନ ମାନେ ଆହୁରି ମାନେ ସୁନ୍ଦର କଲେକ୍ସନ ମାନେ ସବୁ ଅଛେ। ଏଇଟା ଦେଖୁନ୍। ଏଇଟା ଗୁଟେ ଆସିଛେ, ଏଇଟା ବ୍ଲୁ କଲରରେ ନା? ତାନୁ ଆଉ ଟିକେ ଭଲ କ୍ୱାଲିଟିର ଏଇଟା, ଆଉ ଟିକେ ବେଟର କ୍ୱାଲିଟିର। ଦେଖୁନ୍, ପୁରା ଏକ ନମ୍ବର କ୍ୱାଲିଟିର ଏଇଟା ଆସବା ଡବଲ ବର୍ଡରରେ। ଏଇଟା ଆସବା 6200ରେ ଆସବା। 6200ରେ। 6200ରେ ଆସବା। ସବୁ ନ୍ୟୁ ଡିଜାଇନ, ନ୍ୟୁ ପ୍ୟାଟର୍ନ ଆସିଛେ। ଦେଖୁନ୍, ଏଇଟା ପୁରା, ଏଇଟା ବର୍ଡରର ମଝିରେ ଏଇଟା ଦେଖୁନ୍, ଏଇଟା ହচ্ছে ମୟୂର, ଡବଲ ମୟୂରରେ ଅଛି ନା? ଆଉ କେତେ ଫାଇନ କାମ ହେଇଛେ ଦେଖୁନ୍। ଦେଖୁନ୍, ଇନୁ ଏ ର ବି ଡିଜାଇନ ଅଛେ, ଲେଖା ହେଇଛେ। ଲାଇଟ କଲରରେ ବି ଆସବା, ତାର କେତେଟା କଲର ଅପସନ ମାନେ ବି ଆସବା ଦେଖୁନ୍। ଓ, ଏଇଟା ଡିପ୍ ବ୍ଲୁରେ ଥିଲା, ଏଇଟା ଲାଇଟ କଲରରେ ଆସିଲା, ଏଇଟା ଲାଇଟ କଲରରେ ଆସବା। ଏଇଟା ଗୋଟେ ବି, ଏଇଟା ଗୋଟେ ଆସିଗଲା। ତାର ବ୍ଲାକରେ ମେହେନ୍ଦି କଲର ବି ଆସବା। ହଁ, ତିନିଟା କଲର ଏଇଟା ଆସି ଯାଉଛି ନା? ତିନିଟା କଲର ଆସବା। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଛି ସାବିତ୍ରୀ ସ୍ପେଶାଲ ଲାଗି। ଏଇଟା ସବୁ 6200 ରେଞ୍ଜ। ଏଇଟା 6200ରେ। 6200। ଏଇଟା ରାମା ଗ୍ରୀନରେ ଅଛି ନା? ଏଇଟା ରାମା ଗ୍ରୀନରେ। ଦେଖୁନ୍। ଆମକସି ଡିଜାଇନ ହେଇକି, ଦେଖୁନ୍, ଆଞ୍ଚଲ ମାନେ ବି ପୁରା ଏତାର ୟୁନିକ ଆଞ୍ଚଲ। ମାଛ ବର୍ଡରରେ ଅଛି, ମାଛ ଡିଜାଇନରେ ଅଛି ନା? ମାଛ ଡିଜାଇନରେ ସବୁ। ଆଉ ଏଇଟା ୟୁନିକ ଆଞ୍ଚଲ। ଫୁଲ ବଡି। ଦେଖୁନ୍, ଆମକସି ଡିଜାଇନରେ ପୁରା ୟୁନିକ ୟୁନିକ ଡିଜାଇନ, ପୁରା ୟୁନିକ କଲର ଉପରେ ଆସି ଯାଇଛେ। ଏତାର ଗୋଟେ ଅରେଞ୍ଜ କଲର ବି ଆସବା, ଅରେଞ୍ଜରେ ବ୍ଲୁ କଲର। ଓ, ଏଇଟା ଡବଲ ଡବଲ ବି ଆସି ଯାଉଛି। ଡବଲ ବି ଆସି ଯାଉଛି। ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ ନେବେ, ପଠାବେ, ତାର ଫୁଲ ଫଟୋଟା ମିଲିଯିବା। ଏଇଟା ରାମା ଗ୍ରୀନର ଏଇ ମଝିରେ ଦେଖୁନ୍, ଏଇ ବର୍ଡରର ମଝିରେ ଫୁଲ ଥିଲା, ଆଉ ଏଇଟା ଗୋଟେ ଅଲଗା ଡିଜାଇନ ଅଛି, ଜାଗର ଡିଜାଇନ ଉପରେ ଅଛି ଦେଖୁନ୍। ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା, ଏଇଟା ଛଅ ବର୍ଡରରେ। ଛଅ ବର୍ଡରରେ, ଦେଖୁନ୍। ଛଅ ବର୍ଡରରେ ଦେଖୁନ୍, ଏଇଟା ହଉଛି ରେଡରେ ମେରୁନ କଲର ଆସବା, ଆଞ୍ଚଲ ଦେଖୁନ୍। ମେରୁନ କଲରର ଆଞ୍ଚଲ ଅଛି, ଆଉ ଏଇଟା ଅଛି ଫୁଲ ବଡିଟା। ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ଅଛି ଏଇଟା ଯେ। ଆଉ ଏଇଟା କେତେ ଟଙ୍କା ପଡୁଛି? ଏଇଟା ଆସବା 7500। ଏଇଟା 7500 ଟଙ୍କାରେ ଆସି ଯାଉଛି। ଦେଖୁନ୍, ତାର ଗୋଟେ କଲର ଅପସନ ବି ଆସବା। ଓ, ଏଇଟା ଲାଇଟ କଲର ଉପରେ ଆସି ଯାଉଛି। ଆସବା ଲାଇଟ କଲରରେ, ବେବି ପିଙ୍କରେ। ଏଇଟା ଡିପ୍ କଲରରେ ବର୍ଡର ଆସବା। ଏଇଟା ଡିପ୍ କଲରରେ ଥିଲା, ଏଇଟା ଲାଇଟ କଲରରେ ଅଛି ଦେଖୁନ୍। ଏଇଟା ବି ବହୁତ ବଢିଆ ଲାଗୁଛି। ସେମ୍ ପ୍ରାଇସ୍ ନା? ସେମ୍ ପ୍ରାଇସରେ ରହବା, ସେ 7500। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ସିଙ୍ଗଲ ଧଡ଼ି ସପ୍ଟାରେ। ସିଙ୍ଗଲ ବର୍ଡରରେ ସ୍ପେଶାଲ କଲେକ୍ସନ ମାନେ, ଦେଖୁନ୍, ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ବହୁତ ଗର୍ଜିୟସ୍ କାମ ହେଇଛି। ଦେଖୁନ୍, ତାର ବ୍ଲାଉଜ ପିସରେ ବି ଏନ୍ତା ସପ୍ଟା ଡିଜାଇନଟା। ବ୍ଲାଉଜ ପିସରେ ବି ସପ୍ଟା ଡିଜାଇନ ଆସି ଯାଉଛି। ହଁ। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡିଟା। ଏଇଟା ଆସବା 6500ରେ। ଏଇଟା 6500 ଟଙ୍କା। 6500ରେ। ତାର ବି ଦେଖୁନ୍ କେତେଟା କଲର ଅପସନ ମାନେ ଆସବା। ବଡି ପ୍ୟାଟର୍ନ ଟିକେ ଟିକେ ଡିଜାଇନଟା ଚେଞ୍ଜ ରହବା, ବାକି ସେମ ପ୍ୟାଟର୍ନ ରହବା। ସେମ ପ୍ୟାଟର୍ନ, ପାଟ ବର୍ଡର ଅଛି ନା? ପାଟ ବର୍ଡରରେ। ଆଉ ଏଇଟା କଲର ମାନେ ବି ପୁରା ୟୁନିକ ୟୁନିକ ଅଛି। ଦେଖୁନ୍ କେତେ ବଢିଆ ଲାଗୁଛେ। ୟୁନିକ କଲର ମାନେ ତାର ଆସିଛେ ଦେଖୁନ୍। ଏଇଟା ଗୋଟେ ରାମା ଗ୍ରୀନରେ ରେଡ୍ ଆସବା ଦେଖୁନ୍। ସିଙ୍ଗଲ ବର୍ଡର ଯାହାକି ପସନ୍ଦ, କେତେ ସାରା କଲେକ୍ସନ ଆସିଛି ଦେଖୁନ୍ ସିଙ୍ଗଲ ବର୍ଡର ଉପରେ ପାଟ ଡିଜାଇନରେ। ଆଉ ତାର ପ୍ରାଇସ୍ ମାନେ ସବୁ 6500। 6500 ସବୁ ଆସବା। ତାର ବାଦ ଏଇଟା ଦେଖୁନ୍, ଆଜି ତ ପୁରା ନୂଆ ନୂଆ କଲେକ୍ସନ, ୟୁନିକ ୟୁନିକ ଡିଜାଇନର ପୁରା ଆସି ଯାଇଛେ। ଭିଡିଓକେ ବିନା ସ୍କିପ୍ କରିକି ଫାର୍ଷ୍ଟ ଟୁ ଲାଷ୍ଟ ତକ ଦେଖୁନ୍, ଆପଣଙ୍କୁ ବହୁତ ବଢିଆ ବଢିଆ କଲର ଗୋଟେ, ଆଉ ଇ ବ୍ଲୁ, ଏଇଟା ସ୍କାଏ ବ୍ଲୁରେ ଅଛି। ହଁ। ଏଇଟା ସ୍କାଏ କଲରରେ ଅଛି। ଡିପ୍ ବ୍ଲୁରେ ନା? ଡିପ୍ ବ୍ଲୁରେ ଆସବା, କଲର ଅଲଗା ଆସବା ତାର। ପୁରା ଚାରଟା କଲର, ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ସେଟା ନେଇ ପାରବେ। ଦେଖୁନ୍, ଚାରଟା କଲର ଆସି ଯାଇଛେ, ସେମ ଡିଜାଇନ ଉପରେ ବହୁତ ବଢିଆ ଲାଗୁଛେ ଏଇଟା। ଏଇଟା ଗୋଟେ ୟୁନିକ ଡିଜାଇନ, ଥମ୍ବନେଲର ଶାଢୀ। ଏଇଟା ଦେଖୁନ୍, ଥମ୍ବନେଲର ଶାଢୀଟା ଆସି ଯାଇଛେ। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ଝୁଟି ଡିଜାଇନ ଉପରେ ଅଛି, ଦେଖୁନ୍। ଡିଜାଇନ ଉପରେ, ଏତାର ବର୍ଡର ବି ଦେଖୁନ୍, ପୁରା ୟୁନିକ ବର୍ଡର ଦେଇଛେ। ୱାଓ, ଦେଖୁନ୍ କେତେ ସୁନ୍ଦର ଡିଜାଇନ। ମେହେନ୍ଦି ବ୍ଲୁ କଲର, ପିଙ୍କ କଲର କମ୍ବିନେସନରେ। ହଁ। ମାତ୍ର 6500 ଏଇଟା। 6500 ଟଙ୍କାରେ। ମାତ୍ର 6500। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ନାଇଁ ହେବାର, କେତେ ସୁନ୍ଦର କଲେକ୍ସନଟେ, କେତେ କମ ପ୍ରାଇସରେ ଆସି ଯାଉଛି ଯେ। ତାଜମହଲ ସାଙ୍ଗେ ଏଇଟା ହଉଛି ଡବଲ ମୟୂର, ତାପରେ ନର୍ତ୍ତକୀ ଡିଜାଇନ। ଦେଖୁନ୍, ବହୁତ ବଢିଆ କଲେକ୍ସନଟେ ଏଇଟା ଆସି ଯାଇଛେ। ଆଉ ତାର ବର୍ଡର ବି ଦେଖୁନ୍, ପୁରା ୟୁନିକ ଅଛି। ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି। ଆପଣମାନେ ଥରେ ଖାଲି ବୈଷ୍ଣବୀ ହ୍ୟାଣ୍ଡଲୁମକେ ଭିଜିଟ କରୁନ୍, ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର ଡିଜାଇନ, ୟୁନିକ ୟୁନିକ ଡିଜାଇନର ଶାଢୀ ମିଲିଯିବା। ଏଇଟା ବି ଦେଖୁନ୍। ଏଇଟା ଗୋଟେ ଡବଲ ସପ୍ଟା। ଦେଖୁନ୍। ଡିଜାଇନ ଡବଲ ସପ୍ଟାରେ। ଏଇଟା ହଉଛି ଫାର୍ଷ୍ଟ ଆଞ୍ଚଲଟା ଦେଖିଦଉନ୍। ଡବଲ ମୟୂର ଆଉ ଝୁଟି କାମ ହେଇଛେ ନା? ପୁରା ରୟାଲ ବ୍ଲୁ କଲରରେ ବହୁତ ଲାଗୁଛି, ମାନେ ବହୁତ ବଢିଆ ଅଛି କଲର କମ୍ବିନେସନଟା। ମାତ୍ର 8000 ଏଇଟା ପାଇଯିବେ। 8000 ଟଙ୍କାରେ। ମାତ୍ର 8000 ପାଇଯିବେ। ଦେଖୁନ୍, ଡିଜାଇନର ସପ୍ଟା ଦୁଇ ଧାଡ଼ି ଦେଇଛେ, ଆଉ ଏଇଟା ଗୋଟେ ବହୁତ ବଢିଆ ଡିଜାଇନଟେ ଅଛି ଦେଖୁନ୍। ସପ୍ଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ମେହେନ୍ଦି କଲରରେ ଆସବା। ସପ୍ଟା ଡିଜାଇନ ଉପରେ ବି ଆଜିକାଲି ବହୁତ ସୁନ୍ଦର ସୁନ୍ଦର ଡିଜାଇନର ଶାଢୀ ଆସି ଯାଉଛି। ଏଇଟା ଗୋଟେ ମେହେନ୍ଦି କଲରରେ ରେଡ କଲର କମ୍ବିନେସନ ଅଛି ସପ୍ଟା ଉପରେ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା। ମୟୂରୀ ଆଞ୍ଚଲ ଅଛି, ଦେଖୁନ୍। ସିଙ୍ଗଲ ମୟୂରରେ ବଡ ପୁରା ଆଞ୍ଚଲ ଦେଇଛେ ନା? ଏଇଟା ହଉଛି ତାର ଫୁଲ ବଡି। ସେମ୍ ପ୍ରାଇସ୍ 8000ରେ ପାଇଯିବେ। 8000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଡବଲ ସପ୍ଟାରେ କେତେ ସୁନ୍ଦର ଡିଜାଇନଟେ ଅଛି ଯେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା। ଦେଖୁନ୍, ଏଇଟା ପେପର ବର୍ଡରରେ ଆସବା। ଏଇଟା ପେପର ବର୍ଡରରେ ଦେଖୁନ୍, ଆଜି ମିକ୍ସ ଉପରେ ଦେଖମା ନା, ସବୁ ମିକ୍ସ ଉପରେ ଆଜି ଦେଖମା। ଦେଖୁନ୍। ଦେଖୁନ୍, ସମସ୍ତଙ୍କର ଲାଗି ଆଜି ଶାଢୀ ଆସିଛି ଏଫୋର୍ଡେବଲ ପ୍ରାଇସରେ, ପୁରା ବହୁତ ବଢିଆ ବଢିଆ କଲେକ୍ସନ ମାନେ। ଏଇଟା ମାତ୍ର 4000 ପାଇବେ। ଏଇଟା 4000 ଟଙ୍କାରେ। 4000, ବ୍ଲାଉଜ ପିସ୍ ବି ଆସବା। ଏଇଟା ବ୍ଲାଉଜ ପିସ୍ ବି ଦେଖୁନ୍, ଗୋଟେ କଲର ଆସବା। ଏଇଟା ଗୋଟେ ତାର କଲର ଅପସନ। କଲର ଅପସନରେ ଆସବା। ସେମ୍ 4000 ଟଙ୍କା। ସେମ୍ 4000 ଟଙ୍କା ଆସବା। ଆଜି କମ କମ ରେଞ୍ଜର ସବୁ କଲେକ୍ସନ ମାନେ ଦେଖମା। ଦେଖୁନ୍, ବହୁତ ଆଫୋର୍ଡେବଲ ପ୍ରାଇସରେ ସବୁ ଆସିଛେ। ଏଇଟା ଦେଖୁନ୍, ମାତ୍ର 3400ରେ ଆସବା ଏଇଟା ଦେଖୁନ୍। ଏଇଟା 3400 ଟଙ୍କାରେ। 3400ରେ ବ୍ଲାଉଜ ପିସ୍ ସାଙ୍ଗେ ଆସବା ବଟରଫ୍ଲାଏ ଡିଜାଇନ। ଦେଖୁନ୍, ବଟରଫ୍ଲାଏ ଡିଜାଇନ 3400 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ ଆସି ଯାଉଛି। ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ସ୍ୱସ୍ତିକ ଡିଜାଇନ ଉପରେ ଅଛି ନା। ତାର ବାଦ ଆମେ ଦେଖିବା, ଦେଖୁନ୍, ରାମା ଗ୍ରୀନରେ। ଏଇଟା ବି ଡବଲ ବର୍ଡରରେ, ସୂତା ବର୍ଡରରେ ନା? ସୂତା ବର୍ଡରରେ। ହଁ। ଡବଲ ବର୍ଡରରେ ଏଇଟା ବି ବ୍ଲାଉଜ ପିସ୍ ଆସବା। ଏଇଟା ହଉଛି ଆଞ୍ଚଲ। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସଟା କେତେ ରହୁଛି? ଏଇଟା ମାତ୍ର 4300ରେ ପାଇଯିବେ। ଏଇଟା 4300 ଟଙ୍କାରେ ଆସି ଯାଉଛି। 4300ରେ ପାଇଯିବେ। ତାର ବାଦ ଏଇଟା ଗୋଟେ ଏଇଟା ଗୋଟେ ଡବଲ ବର୍ଡର ଅଛି ଦେଖ। ଏଇଟା ଗୋଟେ ଡବଲ ବର୍ଡର ଆସିଗଲା ଦେଖୁନ୍। ଏଇଟା ଥିଲା ରାମା ଗ୍ରୀନରେ, ଏଇଟା ଆସିଗଲା ବେବି ପିଙ୍କରେ ନା? ବେବି ପିଙ୍କରେ। ଏତାର ବଡି ଡିଜାଇନ ଟିକେ ଅଲଗା ରହବା। ହଁ। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହୁଛି? ଏଇଟା ଆସବା 4500। 4500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନଟେ, ଏଇଟା ବି ସବୁବେଳେ ବିନା ବ୍ଲାଉଜ ପିସ୍‌ରେ ଆପଣମାନେ ଦେଖିଦେବେ। ଏଇଟା ଦେଖୁନ୍, ବ୍ଲାଉଜ ପିସ୍‌ରେ ଆସିଛେ। ଇନୁ ବ୍ଲାଉଜ ପିସ୍ ବି ପାଇଯିବେ। ସ୍ୱସ୍ତିକର ଆଞ୍ଚଲ। ବ୍ଲାଉଜ ପିସ୍ ବି ଆସି ଯାଉଛି। ଆସିଯିବା। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହୁଛି? ମାତ୍ର 3400ରେ ପାଇଯିବେ। 3400 ଟଙ୍କାରେ ଏଇଟା ଆସି ଯାଉଛି। ନୂଆ କଲେକ୍ସନଟେ ଆସି ଯାଇଛି। ଏଇଟା ଆପଣମାନେ ରାମା ଗ୍ରୀନର ଇନ ଦେଖିଥିଲେ। ଡିଜାଇନର ଆସବା। ଏଇଟା ରାମା ଗ୍ରୀନ ଦେଖିଥିଲା ନା ଗଲା ଭିଡିଓରେ? ପିଙ୍କ କଲରର। ଏଇଟା ପିଙ୍କ କଲରରେ, ପିଙ୍କ ବ୍ଲୁ କଲରରେ ଆସିଛେ ଦେଖୁନ୍, ବେବି ପିଙ୍କ ଆଉ ବ୍ଲୁ କଲରରେ। ତିନିଟା କଲର ଆସିଛେ ଦେଖୁନ୍, ମ୍ୟାଚିଂ ମ୍ୟାଚିଂ ବି ଯେନ୍ ମାନେ ନେବାର ଲାଗି ଚାହିଁବେ ସାବିତ୍ରୀ ବ୍ରତରେ, ମାନେ କଲର ଡିଜାଇନ ଖାଲି ଚେଞ୍ଜ ହେବା। ହଁ। ବାକି ସେମ୍ ସେମ୍ ନେବାର ଲାଗି ଯଦି ଚାହିଁବେ ବୋଇଲେ ବି ଦେଖୁନ୍ ନା। ତିନିଟା କଲରରେ। ତିନିଟା କଲର। ଏଇଟା ହଉଛି ବେବି ପିଙ୍କ। ନ୍ୟୁ କଲର ଏଥର ଦେଖୁନ୍ ଆସିଛେ। ଅରେଞ୍ଜ କଲର। ଅରେଞ୍ଜ କଲରରେ ଆସିଛେ। ଅରେଞ୍ଜ କଲରରେ ଆସିଛେ, ଏଇଟା ବେବି କଲର ବି ଆସିବା। ଆଉ ଏଇଟା ରାମା ଗ୍ରୀନ। ଯେନ୍ଟା ବି ନେବେ ଏଇଟା 5000 ଆସବା। ଯେନ୍ଟା ନେଲେ 5000 ଟଙ୍କା। 5000 ଆସବା। ଦେଖୁନ୍, 5000 ଟଙ୍କାରେ ଏଇଟା ଆସି ଯାଉଛି। ସପ୍ଟା ଡିଜାଇନ ସାଙ୍ଗେ ବହୁତ ବଢିଆ କଲେକ୍ସନ ଏଇଟା ଅଛି 5000ରେ। ଦେଖୁନ୍, ତାର ବାଦ ଏଇଟା ଆସିଗଲା। ଏଇଟା ଗୋଟେ ଦେଖୁନ୍, ଇ ଶାଢୀ ତ ଆପଣ ମାନେ ଦେଖିଥିବେ କମ ରେଞ୍ଜରେ। ଏଇଟା ଦେଖୁନ୍, ତାର ବ୍ଲାଉଜ ପିସ୍ ବାଲା ଆସିଛି ଏଥର। ଏଇଟା ବ୍ଲାଉଜ ପିସ୍ ବାଲା ଦେଖୁନ୍, ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ସେ ହରିଣ ଶାଢୀ ନା? ହରିଣ ଶାଢୀ, ମାତ୍ର 3300ରେ ପାଇଯିବେ। ଏଇଟା 3300 ଟଙ୍କାରେ ଆସିଯାଇଛି। ଏଇଟା ତ ଆପଣ ମାନେ କମ ରେଞ୍ଜ ଉପରେ ଦେଖିଥିବେ, ଆଉ ଏଇଟା କ୍ୱାଲିଟି ବି ବହୁତ ବଢିଆ ଅଛି ଦେଖୁନ୍ ଏତାର। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଆସିଗଲା ଦେଖୁନ୍। ଏଇଟା ହଉଛି ତାର ଫୁଲ, ଏଇଟା ଆଞ୍ଚଲଟା ଫାର୍ଷ୍ଟ ଦେଖିମା, ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା। ଫୁଲ ଉପରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। 3300 ଆସବା। ଏଇଟା ବି 3300। 3300। ଦେଖୁନ୍, 3300ର କଲେକ୍ସନ, କେତେ ସୁନ୍ଦର ଡିଜାଇନ ଅଛି ଯେ ଏଇଟା। ଏଇଟା ଗୋଟେ ଆସିଗଲା ବ୍ଲୁ କଲର, ରେଡ କଲର ଆଉ ହ୍ୱାଇଟରେ। ହ୍ୱାଇଟ କଲର କମ୍ବିନେସନରେ। ଟେରାକୋଟା ଘର ଡିଜାଇନ ଉପରେ ଅଛେ। ଇଟା ହଉଛେ ତାର ଆଁଚଲଟା ଦେଖୁନ୍। ଇଟା ଗୁଟେ ୟୁନିକ୍ ଡିଜାଇନ ର ଫୁଲ ଆସବା ଏଥିରେ। ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଆସବା, ମାତ୍ର 4200 ରେ ପାଇଯିବେ। 4200 ଟଙ୍କାରେ ଇଟା ଆସି ଦେଖୁନ୍, ଗୋଟେ କଲର ଅପସନ ବି ଆସବା। ରାମା ଗ୍ରୀନ ରେ ଦେଖୁନ୍। ରାମା ଗ୍ରୀନ ରେ ଇଟା କଲର ଅପସନ ରେ ଆସି ଯାଉଛେ ନା? ଏଟା ସେଇ ସେମ୍ ପ୍ରାଇସ୍ 4200 ରେ ପାଇଯିବେ। ଇଟା 4200 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଲାଇଟ କଲର ରେ, ପାଟ ଧଡ଼ିରେ ଏଇଟା ଆସବା। ଦେଖୁନ୍, ଯାହା ଲାଇଟ କଲର ପସନ୍ଦ, ଏଇଟା ଗୋଟେ ବହୁତ ସୁନ୍ଦର କଲେକ୍ସନ ରେ ଆସି ଯାଇଛେ। ଲାଇଟ କଲର ରେ ପାଟ ବର୍ଡର ରେ ଏଇଟା ହଉଛି ଆଁଚଲଟା ତାର, ଆଉ ଫୁଲ ବଡିଟା ବି ଆସବା ଏଥିରେ। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ବ୍ଲାଉଜ ପିସ୍ ବି ଆସବା। ଆଉ ଏଟାର ପ୍ରାଇସ୍? 4500 ରେ ପାଇଯିବେ। 4500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା। 3D ରେ ବ୍ଲୁ କଲର, ବ୍ଲୁ କଲର ଆଉ ରେଡ ହେଇଛେ, ବ୍ଲାଉଜ ପିସ୍ ବି ଆସବା ଏଥିରେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଟାର ପ୍ରାଇସ୍ ଟା ମାତ୍ର 4000 ରେ ପାଇଯିବେ। 4000 ଟଙ୍କାରେ। ଏଇଟା ହଉଛି ଦେଖୁନ୍, ଆଁଚଲରେ ବି 3D work ହେଇଛେ। ପୁରା ଫୁଲ ବଡି ସାଙ୍ଗେ ସମାନ ଅଛି ନା? ସମାନ ଅଛି। 4000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ପାଇଯିବେ। ଗୋଟେ ଡବଲ ବର୍ଡର ରେ ଆସବା। ଡବଲ ବର୍ଡର ରେ ରାମା ଗ୍ରୀନ କଲର, କେତେ ବଢିଆ ଲାଗୁଛେ ଦେଖୁନ୍। ଦେଖିଦେମା ଆଁଚଲଟା, ଏଇଟା ହଉଛି ଆଁଚଲଟା, ସେ 6000 ର ଶାଢୀ ଏମିତା ଲାଗୁଛେ ନା? 6000 ର ଶାଢୀ ଲେଖିନ ଡିଜାଇନ ଦେଇଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ମାତ୍ର 4200 ରେ ପାଇଯିବେ, 4200 ରେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଛୋଟ ଛୋଟ ପ୍ରିଣ୍ଟ ରେ। ଦେଖୁନ୍, ଯାହାକି ଛୋଟ ଛୋଟ ପ୍ରିଣ୍ଟ, ଏଇଟା ଗୋଟେ କେତେ ସୁନ୍ଦର ଡିଜାଇନ ଟେ ଦେଖୁନ୍। ଏଇଟା ହଉଛି ଆଁଚଲଟା ତାର, ଆଉ ଏଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା କେତେ ମାତ୍ର 4800 ରେ ପାଇଯିବେ। 4800 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ପୁରା ଫାଇନ ଫାଇନ କାମ ହେଇଛେ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା। ସେ ସେମ୍ ଡିଜାଇନ ରେ ଦେଖୁନ୍, ସେଟା ରେଡ କଲର ବର୍ଡର ରେ ଆସବା, ଏଟା ବ୍ଲୁ କଲର ଅଛେ, ନେଭି ବ୍ଲୁ କଲର ରେ ଅଛେ, ବ୍ଲାକ୍ ନୁହେଁ କି ଏଟା କଫି ନୁହେଁ, ନେଭି ବ୍ଲୁ କଲର ରେ ଏଟା। ନେଭି ବ୍ଲୁ ରେ ଅଛି ନା? ଆଉ ଏଇଟା ଥିଲା ରେଡ କଲର ରେ, ଏଇଟା ନେଭି ବ୍ଲୁ ରେ ଅଛି। ଦେଖୁନ୍, ସେମ୍ ପ୍ରାଇସ୍ ଦୁଇଟା। ସେମ୍ ପ୍ରାଇସ୍ ରେ ପାଇଯିବେ 4800 ରେ। ହଁ। ଦେଖୁନ୍, ଟେରାକୋଟା ଉପରେ। ଟେରାକୋଟାର କେତେ ସୁନ୍ଦର ଡିଜାଇନ ଟେ ଦେଖୁନ୍, ପରଭା ଡିଜାଇନ ଆଉ ଟେରାକୋଟା ଡିଜାଇନ ରେ। ଏଇଟା ହଉଛି ବ୍ଲୁ ସାଙ୍ଗେ ରାମା ଗ୍ରୀନ କଲର କମ୍ବିନେସନ। ଏଇଟା ହଉଛି ଆଁଚଲଟା ତାର, ଆଉ ଏଟାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛି? ଏଟା 5000 ରେ ଆସବା, ଦେଖୁନ୍। ଏଟା 5000 ଟଙ୍କାରେ କଲର ସାଇନିଂ ବି ଏଟା ଆସୁଛେ। ତାର ବି ଦେଖୁନ୍ ତିନିଟା କଲର ଆସବା। ଏଇଟା ହଉଛି, ଏଇଟା ଗୋଟେ ଆସିଗଲା ତାର କଲର ଅପସନ ରେ ଦେଖୁନ୍। କଲର ଅପସନ ରେ ସେଇ ସେମ୍ ପ୍ରାଇସ୍ 5000 ରେ ପାଇଯିବେ। 5000 ଟଙ୍କାରେ। ଏଇଟା ଗୋଲ୍ଡେନ କଲର ଉପରେ କାମ ହେଇଛେ ବୋଲି ସାଇନିଂ ପୁରା ବହୁତ ବଢିଆ। ସେଟା ଗୋଲ୍ଡେନ କଲର ଥି କାମ ହେଇଛେ, ଇ କଲର ଆଉ ସେ ବ୍ଲୁ କଲର ଦେଖୁନ୍, ମାନେ ଅଲଗା ଅଲଗା କଲର ଆସବା। Same price. Same price 5000 ରେ। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନ ରେ ଆସବା। ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନ ଉପରେ ଏଇଟା ଗୋଟେ ଶାଢୀଟା ଆସିଗଲା। ଏଇଟା ହଉଛି କଫି କଲର ରେ ନା? କଫି କଲର ରେ ଆସବା ଏଇଟା। ଏଇଟା ହଉଛି ଆଁଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା ବି 4700 ରେ ପାଇଯିବେ। ଏଇଟା ବି 4700 ଟଙ୍କାରେ ଆସି ଯାଉଛି। ଆଜିର କଲେକ୍ସନ ମାନେ ଖାଲି ଦେଖୁଥାଉନ୍ ଭିଡିଓ କେ ବିନା ସ୍କିପ୍ କରିକିରି, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ ଦେଖବେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଛୋଟ ଛୋଟ ସପ୍ଟା ଲାଇନ ଉପରେ ଅଛି ନା? ଛୋଟ ସପ୍ଟା ଲାଇନ ଉପରେ। ଏଇଟା ହଉଛି ଆଁଚଲଟା ଦେଖୁନ୍, ଶଙ୍ଖ ଡିଜାଇନ ଉପରେ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆମକସି ଡିଜାଇନ ରେ ଦେଖୁନ୍। ଆମକସି ଡିଜାଇନ ରେ ଅଛି। ଏଇଟା 5200 ରେ ଆସବା। ଏଇଟା 5200। ବ୍ଲାଉଜ ପିସ୍ ବି ଆସବା ଏଥିରେ। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଡିଜାଇନ, ମେହେନ୍ଦି କଲର ରେ ରେଡ୍। ମେହେନ୍ଦିରେ। ମାଛ ଧଡ଼ିରେ ଆସବା ଦେଖୁନ୍। ହଁ, ଏଇଟା ମାଛ ବର୍ଡର ରେ ନା? ଆଉ ଏଇଟା ହଉଛି ତାର ଆଁଚଲଟା। ଧଡ଼ିରେ ଆଁଚଲ ବି ଦେଖୁନ୍। 3D work ହେଇଛି, ବହୁତ ଗର୍ଜିୟସ ଲାଗୁଛି ପୁରା ଆଁଚଲଟା। ଆଉ ଏଇଟା ହଉଛି ଫୁଲ ବଡି। ଆଉ ଏଇଟା ବି 5200 ରେ ପାଇଯିବେ। 5200 ଟଙ୍କାରେ ଏଇଟା ବି ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଇଟା ତ ସବୁବେଲେ ଆମର ଡିମାଣ୍ଡିଂ ଶାଢୀ। ହଁ। ତାର ବହୁତ ମାନେ ଅର୍ଡର ମାନେ ଥିଲା, ହଁ। ଷ୍ଟକ୍ ଆଉଟ ହେଇଯାଇଥିଲା, ଯେନ୍ଥି ଲାଗି ସବୁ କ୍ୟାନସଲ କରବାର ଲାଗି ପଡିଥିଲା। ତ ଯେନ୍ ମାନେ ବି ଅର୍ଡର କରବାର ଲାଗି ଚାହିଁବେ ବୋଲେ ହାତେ ଫିର ଷ୍ଟକ୍ ରେ ଅଛେ, ଅର୍ଡର କରିପାରବେ। ହଁ। ଏ ଦେଖୁନ୍ ଆଁଚଲ। ଏଇଟା ହଉଛି ଆଁଚଲଟା, ମେରୁନ କଲର ରେ ଅଛି ନା? ମେରୁନ କଲର ରେ ଆସବା। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା ଆମେ। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 5000 ରେ। ଏଇଟା ଆସବା 5000 ଟଙ୍କାରେ। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପେରେ ପେରେ ଡିଜାଇନ ଉପରେ ନା? ପେରେ ପେରେ ଡିଜାଇନ ଉପରେ। ଏଇଟା ଗୋଟେ ଯାହାକି ପେରେ ପେରେ ଡିଜାଇନ ପସନ୍ଦ। ପାଟ ବର୍ଡର ରେ, ସିଙ୍ଗଲ ବର୍ଡର ରେ ଆସବା ଦେଖୁନ୍। ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ ଟେ ଆସିଛି। ଏଇଟା ହଉଛି ଆଁଚଲଟା ତାର। ଆଁଚଲଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ପେରେ ପେରେ ଡିଜାଇନ ଉପରେ। ଏଟାର ପ୍ରାଇସ୍ ଟା? ଏଟା ମାତ୍ର 5500 ପାଇବେ। 5500 ଟଙ୍କାରେ। ଯାହାକି ପେରେ ପେରେ ଡିଜାଇନ ଦେଖୁନ୍, ଭଲ ଲାଗ୍ସି ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର କଲେକ୍ସନ ଟେ ଆସି ଯାଇଛେ। ଏଟା ଗୋଟେ ସିଙ୍ଗଲ ଧଡ଼ି, ଏଇଟା ଗୋଟେ ମାଛ ଧଡ଼ିରେ ଆସବା। ପୁରା ଏଇଟା ସିଲ୍କ ବର୍ଡର ରେ ଅଛି ନା? ଏଇଟା ହଉଛି ଆଁଚଲ, ଝୁଟି ଡିଜାଇନ ରେ। ବଢିଆ ଅଛି। ଆଉ ଫୁଲ ବଡି ସାଇନିଂ ବି ଆସବା, ଡୁଏଲ କଲର ସାଇନିଂ ଆସୁଛେ। ହଁ। ମାତ୍ର 5800 ରେ ପାଇଯିବେ। 5800 ଟଙ୍କାରେ ଦେଖୁନ୍, କେତେ କମ କମ ପ୍ରାଇସ୍ ରେ କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛି ଦେଖୁନ୍। ଯୋଡ଼ା ବର୍ଡର ରେ, ମାଛ ବର୍ଡର ରେ ଏଇଟା ବି ଆସବା। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ଟେ ନା? ଅଫିସିଆଲ ପ୍ୟାଟର୍ନ ରେ କଲରଟା ବି ଦେଖୁନ୍। ହଁ। ବହୁତ ବଢିଆ ଲାଗେ, କଫି କଲର ର ଆସବା। ଏଇଟା ହଉଛି ଆଁଚଲଟା ତାର, ପୁରା କଫି କଲର ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ପ୍ୟାରଟ ଗ୍ରୀନ। 6200 ରେ ପାଇଯିବେ। 6200 ଟଙ୍କାରେ ଏଇଟା ଆସି ଯାଉଛି। ପ୍ୟାରଟ ଗ୍ରୀନ ଉପରେ କଫି କଲର କମ୍ବିନେସନ, ଏଇଟା ବି ବହୁତ ବଢିଆ ଲାଗୁଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡର ଉପରେ ତ ଆଜି ତ ବହୁତ ସାରା କଲେକ୍ସନ ଆସିଯାଇଛେ, ପୁରା ୟୁନିକ ୟୁନିକ ଡିଜାଇନର ଦେଖୁନ୍। ଦେଖୁନ୍, ଆଁଚଲ ବି ଏତାର ବହୁତ ବଢିଆ ଦେଇଛେ। ଏ ଝୁଣ୍ଟି କାମ ଉପରେ ଅଛେ, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ପ୍ରାଇସ୍ ଟା କେତେ ରହୁଛେ? ଏଇଟା 5000 ରେ ଆସବା। ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ ମାରିକି ପଠାବେ ବେଲେ ତାର ଫୁଲ ଫଟୋଟା ମିଲିଯିବା। ହଁ। ତାର ବାଦ ଏଇଟା ଦେଖୁନ୍, ଇଏ ଗୋଟେ ଆସିଗଲା ରାମା ଗ୍ରୀନ ରେ। ରାମା ଗ୍ରୀନ ରେ, ଏଇଟା ବି ସିଙ୍ଗଲ ବର୍ଡର ରେ ଦେଖୁନ୍। ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ ନା? ବ୍ଲୁ କଲର କମ୍ବିନେସନ ରେ ତାର ଆଁଚଲ ଦେଖୁନ୍। ଏଇଟା ହଉଛି ତାର ଆଁଚଲଟା ଫାର୍ଷ୍ଟ ଦେଖିଦେମା, ଏଇଟା ହଉଛି ଆଁଚଲଟା। ଆଁଚଲ ବି। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଦେଖୁନ୍। ଏଇଟା ବି ସେଇ ସେମ୍ ପ୍ରାଇସ୍ 5000 ରେ ପାଇଯିବେ। ଏଇଟା ବି 5000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଗ୍ରୀନ କଲର ରେ ଦେଖୁନ୍। ଏଇଟା କମ୍ କମ୍ ପ୍ରାଇସ୍ ରେ କେତେ ବଢିଆ ବଢିଆ ଡିଜାଇନ ଅଛି। ଆସବା ଦେଖୁନ୍। ଏଇଟା ଡବଲ ବର୍ଡର ରେ, ଆଉ ଏଇଟା ହଉଛି ତାର ଆଁଚଲଟା ଫାର୍ଷ୍ଟ ଦେଖିଦେମା। ଏଇଟା ହଉଛି ଆଁଚଲଟା, ଦେଖୁନ୍ କେତେ ୟୁନିକ ଡିଜାଇନ ର ଆଁଚଲଟେ ଦେଇଛେ ଯେ। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? 5200 ରେ ପାଇଯିବେ। 5200 ଟଙ୍କାରେ ଡବଲ ବର୍ଡର। ଡବଲ ବର୍ଡର ମାତ୍ର 5200 ରେ ପାଇଯିବେ। ଏଇଟା ଗୋଟେ ଗ୍ରୀନ କଲର। ଏଇଟା ଗୋଟେ ଗ୍ରୀନ ଦେଖୁନ୍। ଏଇଟା ବୋଟଲ ଗ୍ରୀନ ରେ ଅଛି ନା? ବୋଟଲ ଗ୍ରୀନ ରେ ଅଛି। ଆଉ ଏଇଟା ହଉଛି ତାର ଆଁଚଲଟା ଦେଖୁନ୍। ଆଁଚଲଟା। ଆଁଚଲ ବି ପୁରା ୟୁନିକ ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା। ଟେରାକୋଟା ଆଉ ଘର ଡିଜାଇନ ଉପରେ ଅଛି। ଘର ଡିଜାଇନ ରେ। ଏଇଟା ଆସବା 4600 ରେ ପାଇଯିବେ। 4600 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍ ତ, ଅଲ ଓଭର ଇଣ୍ଡିଆ ଆମର ସବୁ ଆଡେ ପାର୍ସଲ ଯାଉଛେ। ଯେନ୍ ମାନେ ବି ମାନେ ନୂଆ ଅଛନ୍, ନାଇଁ ଜାନି, ସେମାନେ ବିଲକୁଲ ବି ଟେନସନ ନେବାର ନାଇଁ ନ। ଦେଖୁନ୍, ପାର୍ସଲ ଆମର ଏନ୍ତା ଯାଏସି, ଅଲ ଓଭର ଇଣ୍ଡିଆ ସବୁ ଆଡେ ପାର୍ସଲ ଯାଏସି। ଆମେ ଆପଣ ମାନଙ୍କୁ ଏନ୍ତା ଟ୍ରାକିଂ ଆଇଡି ବି ଦେଇ ଦେସୁଁ, ଚେକ୍ କରିକି ଜାନି ପାରବେ। ଦେଖୁନ୍, ଇ ସବୁ ପାର୍ସଲ ଯିବା କଲେକ୍ସନ ମାନେ ବହୁତ ପ୍ୟାକ୍ ବି ନୁହେଁ ହୁଏ ରଖା ହେଇଛେ ପାର୍ସଲ। ଦେଖୁନ୍, ଜଣେ ଜଣେ ଯୁଡେ ତିନିଟା ମାନେ ଶାଢୀ ବି ଅର୍ଡର କରୁଛନ୍। ଅଲ ଓଭର ଇଣ୍ଡିଆ ସବୁ ଆଡେ ଆମର ଦେଖୁନ୍ ପାର୍ସଲ ମାନେ ଯାଉଛେ। ହଁ। ତ ପୁରା ବିନା ଡାଉଟ ରେ ଆପଣ ଡାଉଟ ରେ ଆପଣ ମାନେ ମଗେଇ ପାରବେ। ଡାଇରେକ୍ଟ ଆମକୁ ମାନେ ଯେନ୍ଟା ବି ଦେଖୁଛନ୍ କଲେକ୍ସନ, ସ୍କ୍ରିନଶଟ ପଠାବେ। ଯଦି ଆମର ପାଖେ ଆଭେଲେବଲ ଥିବା, ଆମେ ତାର ଫୁଲ ଫଟୋଟା ପଠେଇଦମା। ତାପରେ ଆପଣ ଆଡ୍ରେସ ଆଉ ପେମେଣ୍ଟ ପଠେଇଲେ ଆମେ ପୋଷ୍ଟାଲ ରେ ପଠାସୁଁ। ହଁ, ତାର ବାଦ ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ପେରେ ପେରେ ଡିଜାଇନ ରେ। ଏଇଟା ବି ପେରେ ପେରେ ଡିଜାଇନ ରେ ଆସବା ଦେଖୁନ୍। ଏଇଟା ପେରେ ପେରେ ଡିଜାଇନ ରେ ଅଛେ। ଏଇଟା ଗୋଟେ ୟୁନିକ ଡିଜାଇନ ରେ ଅଛେ ଦେଖୁନ୍, ପେରେ ପେରେ। ଏଇଟା ହଉଛି ଫାର୍ଷ୍ଟ ଆଁଚଲଟା ଦେଖିଦଉନ୍। ଆଉ କଫି କଲର ରେ ଆଁଚଲଟା ଅଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ୟୁନିକ କଲର କମ୍ବିନେସନ ବି ଅଛେ। ମାତ୍ର 5500 ରେ ପାଇଯିବେ। ଏଇଟା 5500 ଟଙ୍କାରେ ଆସିଯାଇଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଅଛେ ନା? ବକ୍ସ ପ୍ୟାଟର୍ନ ଉପରେ ଅଛେ। ରାଉଣ୍ଡ ଟେରାକୋଟାରେ ବକ୍ସ ପ୍ୟାଟର୍ନ ଦେଖୁନ୍। ଇତାର ଆଁଚଲଟା ଫାର୍ଷ୍ଟ ଦେଖିଦେମା। ଏଇଟା ହଉଛି ଆଁଚଲଟା ଦେଖୁନ୍। ସେମ୍, ପୁରା ରାଉଣ୍ଡ ଟେରାକୋଟା ଅଛି। ରାଉଣ୍ଡ ଟେରାକୋଟାରେ ଆସବା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 5400 ରେ ପାଇଯିବେ। 5400 ଟଙ୍କାରେ ଏଇଟା ଆସିଯାଉଛି। ତାର ବାଦ ଏଇଟା ଗୋଟେ ରାମା ଗ୍ରୀନ କଲର ରେ ଦେଖୁନ୍। ରାମା ଗ୍ରୀନ କଲର ରେ ଛୋଟ ଛୋଟ ପ୍ରିଣ୍ଟ ରେ ଅଛେ। ହଁ। ଏଇଟା ପୁରା ସେ 3D print ମିତାଲ ଲାଗୁଛେ ନା? ପ୍ରିଣ୍ଟ ରେ ରାଉଣ୍ଡ ରାଉଣ୍ଡ ହେଇକି ଅଛେ। ଏଇଟା ହଉଛି ଆଁଚଲଟା ତାର ବ୍ଲୁ କଲର ରେ ଅଛେ, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ ଟା କେତେ ରହବା? ମାତ୍ର 5000 ରେ ପାଇଯିବେ। ଏଇଟା 5000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ବହୁତ ଡିମାଣ୍ଡିଂ ଶାଢୀ। ହଁ। ଏଇଟା ବି ମାନେ ବହୁତ ଅର୍ଡର ଥିଲା। ଷ୍ଟାର ସପ୍ଟା ଦୁହି ଆଡେ ମାତ୍ର 4800 ରେ ପାଇଯିବେ। ଏଇଟା ଏବେ ସିଙ୍ଗଲ ପିସ୍ ଆଭେଲେବଲ ଅଛେ। ହଁ। ତ ଯାହାକେ ବି ଦରକାର ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ନା ତ ଫିର ଷ୍ଟକ୍ ଆଉଟ ହେଇଯିବା। ଡବଲ ଷ୍ଟାର ସପ୍ଟା ପୁରା ଅଧା ରେଟ ରେ। ସବୁବେଲେ ତ ଆମେ ଭିଡିଓ ରେ କହୁଛୁଁ କି ଯାହାକେ ବି ଯେନ୍ କଲେକ୍ସନ ପସନ୍ଦ ଲାଗୁଛେ, ଆପଣ ମାନେ ସ୍କ୍ରିନଶଟ ମାରିକି ରଖୁଛନ୍ କି ଘରକେ ଯେନ୍ ମାନେ ବି ଭିଜିଟ କରବା ଲାଗି ଚାହୁଁଛନ୍ କି ଘରକେ ଗଲେ ସେଟା ପାଇଯିମୁ। ହଁ। ଲେକିନ ହେନ୍ତା ନା ହେବାର। ଦେଖୁନ୍, ଭିଡିଓ ଛାଡ଼ବାର ଆଗରୁ ବି ଆମର ଷ୍ଟକ୍ ମାନେ ବହୁତ ସରି ଯାଉଛେ। ତ ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ଯଦି ବି ଆପଣ ଘରକେ ଆସବାର ଲାଗି ଚାହୁଁଛନ୍, ଆପଣ ବୁକ୍ କରିକି ରଖିଦଉନ୍। ଆପଣ ପେମେଣ୍ଟ ଟା ପଠେଇକି ବୁକ୍ କରିକି ରଖିଦଉନ୍, ସେଟା ଆମେ ସାଇଡ୍ କରିକି ରଖିଦେମୁ, ଘରକେ ଆସିକି ଆପଣ ମାନେ ନେଇ ପାରବେ। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍, ପୁରା ୟୁନିକ ଡିଜାଇନ ର କୋଣାର୍କ ଥିମ୍ ଉପରେ ଆସିଯାଇଛେ। ଏଇଟା ହଉଛି ଆଁଚଲଟା ଦେଖୁନ୍, ଆଁଚଲ ବି ସେମ୍, ଆଁଚଲ ବି ସେମ୍। ପୁରା ରହୁଛି ନା କୋଣାର୍କ ଥିମ୍ ଉପରେ। ଥିମ୍ ଉପରେ। ଇ ଡିଜାଇନ ତ ଆପଣ ମାନେ କାହିଁ ନା ଦେଖିଥିବେ। ଦେଖୁନ୍, ଆଁଚଲ ବି ସେମ୍ ଆଉ ବଡି ବି ସେମ୍ କୋଣାର୍କ ଥିମ୍ ରେ। 5500 ରେ ପାଇଯିବେ। ଏଇଟା 5500 ଟଙ୍କାରେ। ମାତ୍ର 5500। 5500 ଟଙ୍କାରେ କେତେ କମ ପ୍ରାଇସ ରେ ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଅଛି। ଦେଖୁନ୍, ରେଟ ୱାଇଜ ଏଇଟା ଗୋଟେ ପେରେ ପେରେ ବହୁତ ଡିମାଣ୍ଡିଂ ଥିଲା ଏଇ କଲେକ୍ସନ ଟା। ଏଇ ପେରେ ପେରେ ଉପରେ? ପେରେ ପେରେ ଉପରେ ଦେଖୁନ୍, ବହୁତ ଆମର ପାର୍ସଲ ଯାଇଛେ। ଏଇ କଲେକ୍ସନ ଟା ବହୁତ ଡିମାଣ୍ଡିଂ ଶାଢୀ ଥିଲା। ହଁ। ଏଇଟା ଦେଖୁନ୍, ଫେର୍ ଷ୍ଟକ୍ ରେ ଆସିଛେ, ତ ଯେନ୍ ମାନେ ବି ଅର୍ଡର କରବାର ଲାଗି ଚାହିଁବେ ବୋଲେ କରିପାରବେ। ଦେଖୁନ୍, 5500, ସେଇ ସେମ୍ ପ୍ରାଇସ ରେ ଆପଣ ମାନେ ପାଇଯିବେ। 5500 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ବି ଟେରାକୋଟା ଉପରେ ଅଛି ନା? ଟେରାକୋଟା ଉପରେ। ଏଇଟା ହଉଛି ଆଁଚଲଟା ତାର ଦେଖୁନ୍। ଆଁଚଲ। ଆଉ ଏତାର ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ମାତ୍ର 5000 ପାଇଯିବେ। ଏଇଟା 5000 ଟଙ୍କାରେ ପୁରା ଫାଇନ କାମ ହେଇଛେ ଦେଖୁନ୍, ପୁରା ଗାର ବି ଇଆଡେ ସେ ନାଇଁ, ଏତେ ଫାଇନ ୱାର୍କ ଉପରେ ଏଇଟା ଅଛି ଯେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ୱାଓ, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଶାଢୀ ଦେଖୁଥାଉନ୍, କେନ୍ତା ଲାଗୁଛେ ଆଜିର କଲେକ୍ସନ ମାନେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା ହଉଛି ଫୁଲ ଆଁଚଲଟା ଆଉ ଏଇଟା ହଉଛି ତାର ଫୁଲ ବଡିଟା। ଫୁଲ ବଡିଟା। ଦେଖୁନ୍, ଡବଲ ସପ୍ଟା ଉପରେ କେତେ ସୁନ୍ଦର ଡିଜାଇନ। 5200 ରେ ପାଇଯିବେ। 5200 ଟଙ୍କାରେ ଏଇଟା ଆସି ଯାଉଛି। ଆଜିର କଲେକ୍ସନ ମାନେ କେନ୍ତା ଭଲ ଲାଗୁଛେ ଆପଣ ମାନେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ, ଆଉ କେନ୍ ଜାଗାରୁ ଆପଣ ମାନେ ଦେଖୁଛନ୍ ବି ଟିକେ ପ୍ଲିଜ କମେଣ୍ଟ ସେକ୍ସନ ରେ ଜଣାବେ। ଦେଖୁନ୍। ଏଟା ବି ଡବଲ ବର୍ଡର ରେ ଆସବା, ଦେଖୁନ୍। ଏଟା ବି ଡବଲ ବର୍ଡର ରେ ଆସି ଯାଉଛି। ବ୍ଲାକ୍ କଲର ରେ ବର୍ଡର ଅଛି ନା? ବ୍ଲାକ୍ କଲର ରେ ବର୍ଡର ଆସବା, ବକ୍ସ ବକ୍ସ ଡିଜାଇନ ର। ଏଟା ହଉଛି ଆଞ୍ଚଲଟା ତାର। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛି? ଏଟା ମାତ୍ର 5300 ରେ ପାଇଯିବେ। 5300 ଟଙ୍କାରେ ଆସି ଯାଉଛି। ରାମା ଗ୍ରୀନ କଲର ରେ ବି ଆସବା, ସାଇନିଂ କଲର ଏଟା ଅଛି। ଏଇଟା ରାମା ଗ୍ରୀନ ରେ ଦେଖୁନ୍। ସେଟା ରେଡ୍ ଆଉ ବ୍ଲାକ୍ ରେ ଅଛି, ରାମା ଗ୍ରୀନ ବ୍ଲୁ କମ୍ବିନେସନ ବି ଆସବା, ସେମ୍ ପ୍ରାଇସ୍ ରହିବା, 5300 ରେ ପାଇଯିବେ। 5300 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି, ୟେଲୋ କଲର ଉପରେ ଅଛି। ଦେଖୁନ୍, ୟେଲୋ ରେ ରେଡ୍ ର କମ୍ବିନେସନ ଅଛି। ୟେଲୋ ରେ ରେଡ୍ ର କମ୍ବିନେସନ। ଡବଲ ବର୍ଡର ରେ ଏଇଟା ଅଛି। ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ ବହୁତ ବଢିଆ ଲାଗୁଛି ଏଇଟା ବି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା। ଆଜିର କଲେକ୍ସନ ଏନ୍ତା ଯେ କେନ୍ସିଟା ବି ଆପଣ ମାନେ ବାନି ନା ପାରନ୍। ମାତ୍ର 5000 ପାଇଯିବେ ଡବଲ ବର୍ଡର। 5000 ଟଙ୍କାରେ। 5000 ମାତ୍ର ପାଇଯିବେ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସାଇନିଂ କଲର ରେ। ସାଇନିଂ କଲର ରେ ଏଇଟା ଦେଖୁନ୍। ଏଇଟା ଗୋଟେ ସାଇନିଂ ପର୍ପଲ ଉପରେ ଅଛି ନା? ସାଇନିଂ ପର୍ପଲ ଉପରେ ଅଛି, ଲାଇଟ କଲର ପର୍ପଲ ରେ। ଏଇଟା ପୁରା ସେ ପାଟ ମିତାଲ ସାଇନିଂ ଆସୁଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ପୁରା କଟନ ପାଟ ଯେନ୍ତା ଥିସି, ଲାଇଟ କଲର ଉପରେ ତା ସାଇନିଂ ଆସୁଛି ଦେଖୁନ୍। ଦେଖୁନ୍, କଟନ ପାଟ ମିତାଲ ପୁରା ସାଇନିଂ ଆସୁଛି। ମାତ୍ର 6000 ଏଇଟା ପାଇଯିବେ। ଏଇଟା 6000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, 3D work ରେ। ଏଇଟା ଟିକେ ଡାର୍କ ପର୍ପଲ ରେ ଆସବା। ଡାର୍କ ପର୍ପଲ କଲର ରେ ଦେଖୁନ୍, ଏଇଟା ହରିଣ ଡିଜାଇନ ରେ ନା? ହରିଣ ଡିଜାଇନ ରେ ଆସବା। ଏଇଟା ହଉଛି ତାର ଆଞ୍ଚଲଟା, ଝୁଟି ଡିଜାଇନ ଉପରେ ଆଞ୍ଚଲ ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା ଆସବା ବି 6000। ଏଇଟା ବି 6000 ଟଙ୍କାରେ ଏଇଟା ପାଇଯିବେ। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଦୁହି ଆଡେ ଲହରୀ ସପ୍ଟା ଆସବା ଡିଜାଇନ। ଦେଖୁନ୍ ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗୁଛି ଯେ ଏଇଟା ପାଟ ବର୍ଡର ରେ ଅଛି ଆଉ ଡବଲ ଲହରୀ ସପ୍ଟା ନା। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହିବା? ମାତ୍ର 7000 ପାଇଯିବେ। ଏଇଟା 7000 ଟଙ୍କାରେ ଆସି ଯାଉଛି। ଦେଖୁନ୍, ଯଦି ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଆମେ ସବୁବେଲେ ଟ୍ରାଏ କରୁଛୁ ଆପଣ ମାନଙ୍କର ଲାଗି ବେଷ୍ଟ ରୁ ବେଷ୍ଟ କଲେକ୍ସନ ର ସମ୍ବଲପୁରୀ ଶାଢୀର ଭିଡିଓ ଆନବାର ଲାଗି। ଏଇଟା ଗୋଟେ ଦେଖୁନ୍, କିଛି କମ ରେଞ୍ଜ ର ଇହାଦେ କଲେକ୍ସନ ମାନେ ଦେଖମା ଦେଖୁନ୍। କମ କମ ରେଞ୍ଜ ର କଲେକ୍ସନ ଗୁଡା ଦେଖିଦେମା। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ସ୍ୱସ୍ତିକ ଡିଜାଇନ ଉପରେ ଆଞ୍ଚଲ ଅଛି ନା? ଡିଜାଇନ ଉପରେ, ପିଙ୍କ ରେ ବ୍ଲୁ କମ୍ବିନେସନ, ମାତ୍ର 2900 ରେ ପାଇଯିବେ। ଏଇଟା 2900। ଇ ଶାଢୀ ମାନକୁ ବ୍ଲାଉଜ ପିସ୍ ନାଇଁ ଆସେ, ତ ମ୍ୟାଚିଂ ବ୍ଲାଉଜ ପିସ୍ ବି ନେବା ଲାଗି ଚାହିଁବେ ବେଲେ ବି ବ୍ଲାଉଜ ପିସ୍ ବି ପାଇଯିବେ। ମିଲିଯିବା ନା? ମିଲିଯିବ। ତାର ବାଦ ଏଇଟା ଗୋଟେ ଦେଖୁନ୍। ବିହାଘରିଆ ବ୍ୟବହାର ଦେବାର ଲାଗି 3000 ଭିତରେ କମ କମ ରେଞ୍ଜ ର ସେ କଲେକ୍ସନ ମାନେ ସବୁ ଏଇଟା। ଦେଖୁନ୍। ଏଇଟା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଏଇଟା ଡବଲ ଡବଲ ମିଲିଯିବା? ଏଇଟା ଯୁଡ଼ା ଆସିଯିବା। ହଁ। ଏଇଟା ହଉଛି ଫୁଲ ବଡିଟା। ଯୁଡ଼ା ଆସିଯିବା। ଏଇଟା ମାତ୍ର ଦେଖୁନ୍ 2700 ରେ ଆସିବା। ଏଇଟା 2700 ଟଙ୍କାରେ ଆସି ଯାଉଛି। 2700 ରେ। ତାର ବାଦ ଏଇଟା ଏଇଟା ଦେଖୁନ୍, ଇ କଲେକ୍ସନ ମାନେ ବି ବହୁତ ଲୋକର ମାନେ ଅର୍ଡର ଥିଲା। ଏଇଟା ଫିର ନୂଆ ଷ୍ଟକ ରେ ଆସିଛେ ଦେଖୁନ୍। ହଁ। ଏଇଟା ବି ଷ୍ଟକ୍ ଆଉଟ ହେଇଯାଇଥିଲା। ଷ୍ଟକ୍ ଆଉଟ ହେଇଯାଇଥିଲା। ଆଞ୍ଚଲ। ଏଇଟା ବଡ ଶାଢୀ ଲେଖାନ୍ ପୁରା ଲୁକ୍ ଟା ଆସବା। ହଁ। ଏଇଟା ହଉଛି ଫୁଲ ବଡିଟା ନା? ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ମାତ୍ର 3000 ରେ ପାଇଯିବେ। 3000 ଟଙ୍କାରେ ଆସି ଯାଉଛି। ଏଇଟା 3000 ଭିତର କଲେକ୍ସନ ମାନେ। 3000 ଭିତର କଲେକ୍ସନ। ଏଇଟା ଦେଖୁନ୍। ଏଇଟା ଗୋଟେ ସେଟା ପ୍ଲେନ ପୁରା ବଡି ସାରା ସେମ୍ ୱାର୍କ ହେଇଛେ। ଏଇଟା ମାନେ ଚଉଡ଼ା ଡିଜାଇନ ରେ ଟିକେ ଆସି ଯାଇଛେ। ଚଉଡ଼ା ବର୍ଡର ଉପରେ ଅଛି ନା? ଦେଖୁନ୍, ଆଉ ଏଇଟା ହଉଛି ପୁରା ସେମ୍ ଡିଜାଇନ ଅଛି, ବାକି ଟିକେ ଏଇଟା ବର୍ଡର ଉପରେ ଟିକେ ଅଲଗା ଡିଜାଇନ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ସେଇ ସେମ୍ ପ୍ରାଇସ୍ ରହବା। ସେମ୍ ପ୍ରାଇସ୍ ରେ? 3000 ରେ ପାଇଯିବେ। ଦେଖୁନ୍, 3000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍ ମେହେନ୍ଦି କଲର ରେ ନା? ଏଇଟା ଗୋଟେ ମେହେନ୍ଦି କଲର ରେ ଚଉଡ଼ା ବର୍ଡର ରେ ଆସବା। ମେହେନ୍ଦି କଲର ରେ ଚଉଡ଼ା ବର୍ଡର ଉପରେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଏଇଟା ସେ ଡବଲ ବର୍ଡର ମିତାଲ ଆଞ୍ଚଲ ଦେଇଛେ। ଡବଲ ବର୍ଡର ମିତାଲ ଆଞ୍ଚଲ ଆସବା। ଆଉ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ମାତ୍ର 2900 ରେ ପାଇଯିବେ। 2900 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ମିଲନ, ଛୋଟ ଛୋଟ ମିଲନ ସପ୍ଟା। ଛୋଟ ଛୋଟ ମିଲନ ସପ୍ଟାରେ ଦେଖୁନ୍। ଆଚ୍ଛା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଇଟା ବି 2900 ରେ ପାଇଯିବେ। ଏଇଟା 2900 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗ୍ରୀନ କଲର ରେ ରେଡ୍ ର କମ୍ବିନେସନ। ରେଡ୍ କମ୍ବିନେସନ ରେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। 2700 ରେ ପାଇଯିବେ। ଏଇଟା 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ହାଫ ହାଫ ରେ। ହାଫ ହାଫ ରେ ରାମା ଗ୍ରୀନ ରେ ଲାଇଟ କଲର ଅଛି। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହିବା? 2600 ରେ ପାଇଯିବେ। 2600 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ୟେଲୋ ରେ କଫି କଲର ର ଆସବା ଦେଖୁନ୍। ୟେଲୋ ରେ କଫି କଲର କମ୍ବିନେସନ। ଏଇଟା ହଉଛି ଆଞ୍ଚଲଟା। ସାଇନିଂ କଲର ରେ ଆସବା। ଆଉ ଏଇଟା ହଉଛି ଫୁଲ ବଡି। ଏଇଟାର ପ୍ରାଇସ୍ ମାତ୍ର 2800 ରେ ପାଇଯିବେ। 2800 ଟଙ୍କାରେ ଏଇଟା ଆସି ଯାଉଛେ। ସବୁ କଲେକ୍ସନ ମାନେ ଦେଖୁନ୍, ଯୁଡ଼ା ଯୁଡ଼ା ବି ଯେନ୍ ମାନେ ବିହାଘରିଆ ବ୍ୟବହାର ଦେବାର ଲାଗି ଚାହିଁବେ, ହଁ। ଯୁଡ଼ା ଯୁଡ଼ା ବି ଆସିଯିବ। ଏଇଟା ସବୁ ଯୁଡ଼ା ଯୁଡ଼ା ଆସି ଯାଉଛି ନା? ଏଇଟା ଲକ୍ଷ୍ମୀ ପାଦ ଉପରେ। ଲକ୍ଷ୍ମୀ ପାଦ ଉପରେ। ଏଇଟା ତାର ଆଞ୍ଚଲଟା ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଦେଖୁନ୍, ଏଇଟା 3000 ଆସିଯିବା। ଏଇଟା 3000 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର ଉପରେ। ଏଇଟା ଛୋଟ ଛୋଟ ଲାଇନ ସପ୍ଟା ଦେଇ ଦେଇଛେ। ଛୋଟ ଛୋଟ ଲାଇନ ସପ୍ଟା। ଚାର ଲାଇନ ସପ୍ଟା ଉପରେ ଅଛି, ଦେଖୁନ୍। ଦେଖୁନ୍, 2900 ରେ ଆସବା ଏଇଟା। 2900 ଟଙ୍କାରେ। ଦେଖୁନ୍, 2900 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଜିର କଲେକ୍ସନ ତ ବହୁତ ବଢିଆ ବଢିଆ ଅଛି। ଏଇନୁ ତ ପୁରା ଗଦା ଗଦା କଲେକ୍ସନ ଅଛି। ଘରକେ ଆପଣ ମାନେ ଭିଜିଟ କଲେ ବହୁତ ସାରା କଲେକ୍ସନ, ପୁରା ୟୁନିକ ୟୁନିକ ଡିଜାଇନ ର ପୁରା ନେଇ ପାରବେ। ଏଇଟା ଗୋଟେ ହଉଛି ଦେଖୁନ୍, ରାମା ଗ୍ରୀନ ରେ। ରାମା ଗ୍ରୀନ କଲର ରେ ଆସିଗଲା। ଏଇଟା ବଟରଫ୍ଲାଏ ଡିଜାଇନ ରେ। ବଟରଫ୍ଲାଏ। ବଟରଫ୍ଲାଏ ଡିଜାଇନର ବି ବହୁତ ସାରା କଲେକ୍ସନ ଆସିଯାଇସି। ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ମାତ୍ର 2800ରେ ଏଇଟା ବି ପାଇଯିବେ। 2800 ଟଙ୍କାରେ ଏଇଟା ସବୁ କଲେକ୍ସନ ମାନେ ଦେଖୁନ୍, ଯୁଡ଼ା ଯୁଡ଼ା ବି ଆସିଯିବା। ହଁ, ଏଟା ସବୁ ଯୁଡ଼ା ଯୁଡ଼ା ଆସିଯାଉଛି। ଏଇଟା ଗୋଟେ ୟେଲୋ କଲରରେ ଆସିଗଲା ଦେଖୁନ୍। ଏଇଟା। ୟେଲୋରେ ରେଡ୍‌ର କମ୍ବିନେସନ। ରେଡ୍ ବଟରଫ୍ଲାଏ। ଏଇ ବର୍ଡର ଡିଜାଇନଟା ଏଇ ଚଉଡ଼ା ବର୍ଡରରେ ଟିକେ ଅଲଗା ରହିବ, ବଡିଟା ବାକି ସେମ୍ ରହୁଛି ନା? ସେ ସେମ୍ ପ୍ରାଇସରେ ବି ପାଇଯିବେ ଏଇ ବଟରଫ୍ଲାଏ ଡିଜାଇନଟା 2800ରେ। 2800 ଟଙ୍କାରେ ଏଇଟା ଆସିଯାଉଛି। ତାର ବାଦ ଆମେ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବି ସପ୍ଟା ଡିଜାଇନ ଉପରେ ଅଛି। ସପ୍ଟା ଡିଜାଇନ ଉପରେ ଅଛି। ଛୋଟ ଛୋଟ ଲାଇନ ସପ୍ଟା ଦେଇଛେ, ଦେଖୁନ୍, ଚାର ଲାଇନ ସପ୍ଟା ଅଛି। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲଟା। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଇଟା 2900ରେ ପାଇଯିବେ। 2900 ଟଙ୍କାରେ ଏଇଟା ଆସିଯାଉଛି। ଅରେଞ୍ଜ ସାଙ୍ଗେ ଗ୍ରୀନ କଲର କମ୍ବିନେସନ ନା? ପେରେ ପେରେ ଡିଜାଇନରେ ଅଛି, ଦେଖୁନ୍। ଦେଖୁନ୍, ସେ ହାଫ ପେରେ ପେରେ ଟାଇପ। ହାଫ ପେରେ ପେରେ ଟାଇପର। ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ଗ୍ରୀନ କଲରରେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏଇଟାର ପ୍ରାଇସଟା? ଏନ୍ତା ଆସବା। ଏଇଟା ବି 2900ରେ ପାଇଯିବେ। 2900 ଟଙ୍କାରେ ଏଇଟା ଆସିଯାଉଛି। କଫି କଲରରେ ଆସିଗଲା ଦେଖୁନ୍। ଏଇଟା ବି ମିଲନ ସପ୍ଟା ଡିଜାଇନ ଅଛି ଦେଖୁନ୍, ଛୋଟ ଛୋଟ ଲାଇନ। ଛୋଟ ଛୋଟ ଲାଇନ। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଏଇଟା ହଉଛେ 3D pattern ଉପରେ ଅଛି ନା? ଏଇଟା ବି 2900ରେ ପାଇଯିବେ। ଏଇଟା 2900 ଟଙ୍କାରେ ଆସିଯାଉଛି। ଏଇଟା ବି ଅରେଞ୍ଜର ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର ଉପରେ ସପ୍ଟା ଡିଜାଇନ। ହାଫ୍ ରେ ଆସବା, ସପ୍ଟା ଡିଜାଇନ। ହାଫ ହାଫରେ। ଦେଖୁନ୍। ଏଇଟା ଫୁଲ ସପ୍ଟାରେ ଅଛି। 2800ରେ ଆସବା ଦେଖୁନ୍। ଆଞ୍ଚଲ। ହଁ। ମେରୁନ କଲରରେ ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିଟା। 2800 ଟଙ୍କା। ମାତ୍ର 2800ରେ ପାଇଯିବେ। 2800 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଆସିଗଲା। ଲାଇଟ କଲରରେ। ଲାଇଟ କଲରରେ, ଏଇଟା ବି ସେ ଚଉଡ଼ା ବର୍ଡର ଟାଇପ ଅଛି। ଚଉଡ଼ା ବର୍ଡର ଟାଇପ ଅଛି। ଏଇଟା ହଉଛେ ରେଡ୍ କଲରର ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସଟା? ମାତ୍ର 2800ରେ ପାଇଯିବେ। ଏଇଟା ବି 2800 ଟଙ୍କାରେ ଆସିଯାଉଛି। ଏଇଟା ବି ଦେଖୁନ୍, 2900ରେ ଆସବା। ଦେଖୁନ୍, ଚଉଡ଼ା ବର୍ଡରରେ ରାମା ଗ୍ରୀନ, ବ୍ଲୁ କଲର କମ୍ବିନେସନରେ ଛୋଟ ଛୋଟ ଡିଜାଇନରେ ଆସବା। ଦେଖୁନ୍, ଏଇଟା ହଉଛେ ଆଞ୍ଚଲ, ଆଉ ସ୍ୱସ୍ତିକ ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସଟା? 2900ରେ ପାଇଯିବେ। 2900 ଟଙ୍କାରେ ଆସିଯାଉଛି। ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର, ଡବଲ ମିଲନ ସପ୍ଟାରେ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ଆଞ୍ଚଲ ବି ମିଲନ ସପ୍ଟାରେ ଅଛି, ଆଉ ଏଇଟା ହଉଛେ ଫୁଲ ବଡି। ଦେଖୁନ୍, ଫୁଲ ବଡି। ଏଇଟାର ପ୍ରାଇସ୍? ଏଇଟା ବି ସେମ୍, ସେଇ 2900ରେ ପାଇଯିବେ। 2900 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ବି ଦେଖୁନ୍, ଏଇଟା ବି ପେରେ ପେରେ ଡିଜାଇନରେ ଅଛି, ଦେଖୁନ୍। ଏଇଟା ସପ୍ଟା ଡିଜାଇନ ଉପରେ ଏନ୍ତା ସେ ପେରେ ପେରେ ଟାଇପ ଅଛି। ପେରେ ପେରେ ଟାଇପର ଅଛି। ଏଇଟା ହଉଛେ ମୟୂର ପୁଚ୍ଛ ଡିଜାଇନରେ ଅଛି, ଦେଖୁନ୍, ପେରେ ପେରେଟା। ଆଉ ଏଇଟା ପ୍ରାଇସ୍? 2900ରେ ଆସବା। 2900 ଟଙ୍କାରେ ପେରେ ପେରେ ଡିଜାଇନ ଦେଖୁନ୍। କେତେ କମ କମ ପ୍ରାଇସରେ କେତେ ସୁନ୍ଦର ସୁନ୍ଦର ଡିଜାଇନ, ପୁରା ୟୁନିକ ୟୁନିକ କଲେକ୍ସନ ଆସିଯାଇଛି। ଏଇଟା ହଉଛେ ଆଞ୍ଚଲ, ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖୁନ୍। ଏଇଟା ହଉଛେ ବ୍ଲୁ କଲରରେ ନା? ବ୍ଲୁ କଲରରେ। ଏଇଟା ହଉଛେ ଫୁଲ ବଡି। ଏଇଟା ବି ସେଇ ସେମ୍ ପ୍ରାଇସ୍, 2900ରେ ପାଇଯିବେ। 2900 ଟଙ୍କାରେ ଆସିଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ଲାଇଟ କଲର, ରେଡ କଲର କମ୍ବିନେସନରେ ଅଛି। ଦେଖୁନ୍। ଚନ୍ଦନ କଲର ଉପରେ ଅଛି ନା? ଚନ୍ଦନ କଲର ଉପରେ ଅଛି। ଏଇଟା ହଉଛେ ଆଞ୍ଚଲ। ଆଉ ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହିବା? ଏଇଟା ବି ସେଇ 2900ରେ ପାଇଯିବେ। 2900 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ବୋଟଲ ଗ୍ରୀନରେ ଅଛି। ଗ୍ରୀନ କଲର ଉପରେ, ଏଇଟା ମିକ୍ସ କଲର ଉପରେ ଅଛି ନା? ମିକ୍ସ କଲର ଉପରେ ଅଛି। ଏଇଟା ହଉଛେ 3D ପ୍ୟାଟର୍ନରେ, ଦେଖୁନ୍, ଆଞ୍ଚଲ। ଆଞ୍ଚଲଟା ଆଉ ଫୁଲ ବଡି। ଏଇଟା ହଉଛେ ଫୁଲ ବଡିଟା। ଏଇଟା ପ୍ରାଇସଟା? 3000ରେ ପାଇଯିବେ। ଏଇଟା 3000 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ଦେଖୁନ୍, ଡବଲ ବର୍ଡରରେ ଆସବା। ଡବଲ ବର୍ଡର, ଡବଲ ମିଲନ ସପ୍ଟା। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା। ଆଉ ଏଇଟା ପ୍ରାଇସ୍? ଏଇଟା ବି 3000ରେ ଆସବା। ଏଇଟା ବି 3000 ଟଙ୍କାରେ ଆସିଯାଉଛି। ଦେଖୁନ୍, ୟେଲୋ କଲର ବି ବହୁତ ଲୋକର ଏଇଟା ଡିମାଣ୍ଡରେ ଥିଲା, ଏ କଲେକ୍ସନଟା ଷ୍ଟକ୍ ଆଉଟ ହେଇଯାଇଥିଲା, ତ ଏବେ ଷ୍ଟକରେ ଅଛି, ଯେନ୍ ମାନେ ବି ନେବା ଲାଗି ଚାହିଁବେ ବୋଇଲେ ଦେଖୁନ୍, ନେଇ ପାରବେ। ଆଉ ଏଇଟା 2900ରେ ଆସବା। 2900 ଟଙ୍କାରେ ଆସିଯାଉଛି। ଏନ୍ତା ତ ବହୁତ ସାରା ଇନୁ କଲେକ୍ସନ ଅଛି। ଆହୁରି ବି ବହୁତ ଛୋଟ ଛୋଟ କଲେକ୍ସନ ମାନେ, ଏଇଟା ଗୋଟେ ଦେଖୁନ୍, ପିଙ୍କରେ ଦେଖିଦବା। ଏଇଟା ବେବି ପିଙ୍କରେ ଅଛି। ବେବି ପିଙ୍କରେ। ଏଇଟା ଛୋଟ ଛୋଟ ଲାଇନ, ପୁରା ଛୋଟ ଛୋଟ କାମ ହେଇଛେ ଏଇଟା। ଆଉ ଏଇଟାର ପ୍ରାଇସଟା? 2900ରେ ପାଇଯିବେ। ଏଇଟା 2900 ଟଙ୍କାରେ ଆସିଯାଉଛି। ଦେଖୁନ୍, ଆମନୁ ତ ଶାଢୀ କଲେକ୍ସନ ଦେଖୁନ୍ 500 ଟଙ୍କାରୁ ଷ୍ଟାର୍ଟ ଅଛେ। ଦେଖୁନ୍, 500 ଟଙ୍କାରେ। ଏଇଟା 500। ତାର ବି କଲର ମାନେ ଆସିଯିବା। 500 ଟଙ୍କାରେ ଏଇଟା ଆସବା ଦେଖୁନ୍। ଏମ୍ବ୍ରଏଡରୀ କାମ ବି ହେଇଛେ ନା ଏଥିରେ? ଏମ୍ବ୍ରଏଡରୀ କାମ ହେଇଛେ। ଏଇଟା ହଉଛେ ଆଞ୍ଚଲଟା ଦେଖିଦଉ। ଆଞ୍ଚଲ। ଆଉ ଏତାର ଫୁଲ ବଡିଟା ଟିକେ ଦେଖିଦମା। ଏଇଟା ହଉଛେ ତାର ବକ୍ସ ବକ୍ସ ପ୍ୟାଟର୍ନରେ। ଦେଖୁନ୍, ତାର ଲମ୍ବା ଚଉଡ଼ା ବି ବହୁତ ବଢିଆ ଆସବା ଦେଖୁନ୍। ଆଉ ଏତାର ପ୍ରାଇସ୍? ଲମ୍ବା 12 ହାତ ରହବା, ମାତ୍ର 500 ଟଙ୍କାରେ ଆସବା। ଏଇଟା 500 ଟଙ୍କାରେ? 500 ଟଙ୍କାରେ। ଏଇଟା ବି ହ୍ୟାଣ୍ଡଲୁମ୍ ଶାଢୀ ହେ, ଏତାର ଦେଖୁନ୍ କଲର ମାନେ ବି ଆସିଯିବା। ତ ସ୍କ୍ରିନଶଟ ମାରବେ ଯଦି ପଠାବେ ବେଲେ ତାର କଲର ଭେରାଇଟି ସବୁ ମିଲିଯିବା। ମିଲିଯିବା। ହଁ। ପଠେଇଦମା। ଆଉ ଏଇଟା ଗୋଟେ ଦେଖୁନ୍ 700ରେ ଆସବା। ଏଇଟା ଗୋଟେ ଦେଖୁନ୍ 700 ଟଙ୍କାରେ। ଜାଣିଛନ୍ 700ର ବି କଲର ଅପସନ ମାନେ ସବୁ ଆସି ଯାଉଛି ନା? ଏଇଟା 700ରେ ଆସବା। 700 ଟଙ୍କା। ଏଇଟା ଦେଖୁନ୍ ଏମ୍ବ୍ରଏଡରୀ ବାଲା 1000ରେ ଆସବା। ଏତାର ବି ସବୁ କଲର ମାନେ ଆସବା। ଏଇଟା 1000 ଟଙ୍କାରେ। 1000ରେ ଆସବା। ଏତାର କଲର ଅପସନ ମାନେ ସବୁ ଆସି ଯାଉଛି ନା? ଆସି ଯାଉଛି। ହଁ। ଏଇଟା ଗୋଟେ ଟାଇପର ଦେଖୁନ୍, ଏଇଟା ବି 1000ରେ ଆସବା। ଏଇଟା ଗୋଟେ ଦେଖୁନ୍, ଏଇଟା ବି 1000 ଟଙ୍କାରେ ଆସି ଯାଉଛି। ଏଥିରେ ବ୍ଲାଉଜ ପିସ୍ ନା ଆସବା ନା? ହଁ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ହଁ। ଏଇଟା ଗୋଟେ 1200ରେ ଆସବା। ଏଇଟା ଗୋଟେ ଦେଖୁନ୍ 1200 ଟଙ୍କାରେ ଆସି ଯାଉଛି। 1200ରେ ଆସବା। ଦେଖୁନ୍ ଆଞ୍ଚଲ। ଏତାର ଆଞ୍ଚଲ ବହୁତ ବଢିଆ ରହବା ଏଇଟା, ଆଇସର ମାଇସର ବ୍ୟବହାର ଦେବା ଲାଗି କମ କମ ପ୍ରାଇସରେ। ଦେଖୁନ୍, ଏତାର ବି କଲର ଅପସନ ମାନେ ସବୁ ମିଲିଯିବା, ସବୁ ଆସବା କଲର ଅପସନ ମାନେ। ଦେଖୁନ୍, ସବୁର ବଣ୍ଡଲ ବଣ୍ଡଲ କଲେକ୍ସନ ମାନେ ଅଛେ। ହଁ। ଘରକେ ଭିଜିଟ କରୁନ୍, ସବୁ କଲେକ୍ସନ ମାନେ ପାଇ ପାରବେ। ଏଇଟା ଆସବା 1300 ରେ। ଏଥିରେ ବ୍ଲାଉଜ ପିସ୍ ବି ଆସବା, ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି? ଏ ଦେଖୁନ୍, କଫି କଲର ର, ହଁ। ମାନେ ବର୍ଡର, ଇ ଆଞ୍ଚଲଟା ଆସବା, ଏ ଦେଖୁନ୍। ହଁ। ଏଇଟା ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍ ବି। ଆସବା। 1300 ଟଙ୍କାରେ। 1300 ରେ। ଦେଖୁନ୍, ବ୍ଲାଉଜ ପିସ୍ ବି ଆସି ଯାଉଛେ। 1300 ରେ ଏଇଟା ଆସବା। ହଁ। ତାର ବାଦ ଆମେ ଦେଖିଦେମା। ଏଇଟା ଗୁଟେ ଦେଖୁନ୍, 1700 ରେ ଆସବା। ବିନା ବର୍ଡର ର। ଏଇଟା ବିନା ବର୍ଡର ରେ 1700 ଟଙ୍କା। ବିନା ବର୍ଡର ରେ 1700 ରେ ଆସବା। ଏତାର ବି ଦେଖୁନ୍, କଲର ଅପସନ ମାନେ ପୁରା ଆସବା। ସବୁ ଆସି ଚାର୍ଟ ମାନେ, ହଁ, ଯେନ୍ ରେଞ୍ଜ ର କହେବେ ବେଲେ ଏଇଟା ବି ପଠେଇଦେମା। ଏଇଟା ବି 1700 ରେ। ଏଇଟା ଗୁଟେ ବର୍ଡର ବାଲା ଆସବା। ଏତାର ବି ଦେଖୁନ୍, ବହୁତ କଲର ମାନେ ଅଛେ। ଏତାର ବି ଦେଖୁନ୍, ସବୁ କଲର ମାନେ ଏଇଟା ଆସି ଯାଉଛେ। ସବୁ କଲର ମାନେ ଆସବା, ପଠେଇଦେମା, ଯାହାକେ ବି ଯେନ୍ କଲର ଟା ପସନ୍ଦ ଲାଗବା। ଏଇଟା ଗୁଟେ ଆସବା 1800 ରେଞ୍ଜ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ନାଇଁ, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ, ଏନ୍ତା ବକ୍ସ ବକ୍ସ ପ୍ୟାଟର୍ନ ରେ ଆସବା। ଦେଖୁନ୍, ଏତାର ବି ବହୁତ କଲର ଅପସନ ମାନେ ଆସବା। ହଁ। ଦେଖୁନ୍, ଏ ସବୁ କଲର ଅପସନ ମାନେ ଏତାର ଆସି ଯାଉଛେ ନା? ତାର ବାଦ ଏଇଟା ଗୁଟେ ଦେଖୁନ୍। ହାଫ ହାଫ ରେ। ଏଇଟା ହାଫ ହାଫ ରେ ଆସି ଏଇଟା ଆସବା 2000 ରେ ଆସବା। ଏଇଟା 2000। ଇତାର ବି ଡିଜାଇନ ମାନେ ଆସି ଇତାର ବି ଅଲଗା ଅଲଗା କଲର ଅପସନ ମାନେ ଆସି ଯାଏସି। ଗୁଟେ ଗୁଟେ ଥିରେ ଇତାର ହାତୀର ମାନେ ଆଇସି, ହଁ। ଇନୁ ମୟୂର ର ଅଛେ। ଇଥିରେ ମୟୂର ଅଛେ, କେତେଟାରେ ହାତୀ ବି ଆସି। ହାତୀର ବି ଆଇସି। ତ ଘରକେ ଭିଜିଟ କରୁନ୍, ଆଉ ବି କଲେକ୍ସନ ମାନେ ଅଛେ, ସବୁ ଟାଇପ ର ଅଛେ। ଦେଖୁନ୍, ମିଲନ ସପ୍ତା ଉପରେ ବି ଅଛେ, ସପ୍ତା ଉପରେ ବି ବହୁତ କଲେକ୍ସନ ମାନେ ସବୁ ଅଛେ। ଘରକେ ଭିଜିଟ କରୁନ୍, ସବୁ ଦେଖି ପାରବେ। ତ ଦେଖୁନ୍, ଘରକେ ଯେନ୍ ମାନେ ବି ଭିଜିଟ କରବେ, ଘରକେ ଭିଜିଟ କରୁନ୍, ଦେଖୁନ୍, ସବୁ କଲେକ୍ସନ ମାନେ ଦେଖି ପାରବେ। ଆର୍ ତାର ବାହାରେ ଯେନ୍ ମାନେ ବି ଅନଲାଇନ ଅର୍ଡର କରୁଛନ୍, ଆମର ଭିଡିଓ ଦେଖୁଛନ୍, ସବୁ ଶନିବାର ରେ ରେମଣ୍ଡା ସମ୍ବଲପୁରୀ ଶାଢ଼ୀରେ ଆମର ଭିଡିଓ ଆସୁଛେ। ତ ଚ୍ୟାନେଲ କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରୁନ୍। ସବସ୍କ୍ରାଇବ କରବେ ବେଲେ ଯେନ୍ ମାନେ ବି ନ୍ୟୁ ଅଛନ୍ ଜାନି ପାରବେ, ଆଉ ଆମର ଭିଡିଓର ନୋଟିଫିକେସନ ଟା ଫାର୍ଷ୍ଟ ତାଙ୍କର ପାଖକେ ପହଞ୍ଚି ପାରବା। ପ୍ରତ୍ୟେକ ଶନିବାର। ପ୍ରତ୍ୟେକ ଶନିବାର ଆମର ଭିଡିଓଟା ରେମଣ୍ଡା ସମ୍ବଲପୁରୀ ଶାଢ଼ୀରେ ଆସୁଛେ, ତ ଚ୍ୟାନେଲ କେ ସବସ୍କ୍ରାଇବ କରିଦଉନ୍। ହଁ, ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।